ହେ କି ସଜନୀ? ହେ କି କଳାକାହ୍ନୁ ବାପ ଧନ? ମୋର୍ ମାଇ ଘରେ କାଁ ବୋଇଲେ ଫିରି ଆଇଲ? ତୁମର ମାଇ ନାଇଁ ବୋଇଲେ, ଆର୍ କାଁ ବୋଇଲେ ଜାନିଛ? କାଁ ବୋଇଲେ? ହେ ପିଲାର କଥା କହୁଛୁ, ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲା ବା। କହିଥିବେ, ଖେଚଡ଼େ କହିଥିବେ। ସତେ କହିଲା ନା ଗୋ? ଓଏ, ଓଏ। କାଁ ବୋଇଲା ଜାନିଛ? ଆଗ କପାସ ବୋଇଲା ବାରୁତ ଶିଷ୍ୟ। ଆର୍ କାଉ ସେ ଜାଣିବା ଶୃଙ୍ଗାର ରସ ଏ। ଆଗ ସେ ବୋଇଲା କୃଷ୍ଣ ମୋର ଭଣଜା। ଆଗ ସେ ବୋଇଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବୋଇଲି ବସୁଦେବ ତନଯା, ଶୁଣି ହୋଇଲା ମୌନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲେ। ଗୋ। ଗେହ୍ଲାରେ ଯାଉଛି ମୋର ବାସ। ନା ଗୋ ବାବୁ, ହେନ୍ତା ବଏଲା ବାର କାଣା ଗୁଟେ ବିଚାର କଲା କାଏଁସି ଯେ, ହଁ। ଯଦି ହେ ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବଏଲେ ବା, ତୁମେ ପରେ ଯିବ। ମତେ କହିଛନ୍? ହଁ। ଆଇବେ ବୋଲିକରି? ହଁ ଗୋ। ତୁମର ସାଙ୍ଗେ ନାଇଁ ଯାଉଁ ବୋଇଲେ? ନାଇଁ ବଏଲେ ବା। ବଏଲେ ଯ ସିନେ ଆର୍ କାଁ କମା। ଦେଖି ଚାହିଁକିରି ଯିବୁ। ହଁ, ହଁ। ମାମୁଁ। ଓ। ଚାଲ୍ ଯିମା, ଚାଲ୍। ଚାଲ୍ ଯିମା। ଆଗୋ ଦୂତୀ ଚଲିଲେନି ଯଶୋଦା ରାଧାପୁରେ ନିଜ ହେ ହରି ଭଗବାନ। ତ ସଖା, ତାହେଲେ ଦୂତୀ ତ ଗଲେ, ଆମେ ନିଜେ ରାଧାପୁରକେ ଯିବାକେ ପଡ଼ବା। ଯିମା ଆଜ୍ଞା। ହରି ହେ ଦୂତୀ କାମ କର ଶୁଣିଆ ଅଚ୍ୟୁତ, ଆରେ ମଦ ତନୁଆରତ। ଆହେ ପଣକତ ଜି ଉଠିଲେ ମୋହନ। ରୋଷଣ ପୁରା କରେ ଗମନ ଯେ ରାଧା ସ୍ୱୟଂ ମନ୍ଦିର। ଆହା ଦ୍ୱାରେ ପରବଶ ହୃଷିକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ସଖା, ଯେତି ଶୁଇଥିବ ଯିଏ, ତାକୁ ଉଠାଇବ କିଏ? ତାହେଲେ ମାଇ ହରକେ ଆମେ ଉଠାବାକେ ପଡ଼ବା। ଉଠାମା ଆଜ୍ଞା। କେନ୍ତା ବାଟରେ ଉଠାମା? କେନ୍ତା ବାଟରେ? ଧୀରେ ଧୀରେ। ହଁ, ହଁ। ଆର୍ ଉଠ ଗୋ ମାଇ ତୋର କବାଟ ଖୁଲି, ଆର୍ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ସଖା, ଉଠାମା। ଆର୍ ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଗୋ ଚାଲି ଚାଲି ଆଇଛେ ଗୋ କେତନି ବାଟ ଗୋ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ତ ସଖା, ଆମର ସେ ପ୍ରଦୀପ ଗୁରୁ ଆଜ୍ଞା, ହଁ, କିଛି ଭାରତ ମନ୍ତ୍ର ଅର୍ପଣ କରିଛନ୍ତି। ଆଜ୍ଞା। ତାଙ୍କ ମା ସୁରେଶ୍ୱରୀ ମା ମହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାନନ୍ଦ ଦେବାର। ହରି ବୋଲ। ହୟ ଗୋ ଚାଲି ଚାଲି ଆଇଛେ ଗୋ କେତନି ବାଟ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ଖୁଲ ଘର ରାଗା ଲଢୁଥିବି ମୁଇଁ, ଯାହା ପଛେ ଆଜି ବାଟ ଛାଡ଼େ ନାଇଁ। ହୟ ଗୋ ଚାଲି ଚାଲି ଆଇଛେ ଗୋ କେତନି ବାଟ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ନାଇଁ ଖୁଲ ଘର ରାଗା ଲଢୁଥିବି ମୁଇଁ, ଯାହା ପଛେ ଆଜି ବାଟ ଛାଡ଼େ ନାଇଁ। ମତେ ନାଇଁ ଚିହ୍ନୁଛ, ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ବୁଆ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ବୁଆ ମୁଇଁ ଆଇଛେଁ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ତ ସଖା, ତାହେଲେ ଚେତି ଶୁଇଥିବ ଯିଏ, ତାକୁ ଉଠାଇବ କିଏ? ତାହେଲେ ମାଇ ହରିକା ଉଠେଇ ଦେଖୁଁ। ହଁ, ଆଜ୍ଞା। ନାଇଁ କି ନି? ହଁ। ଆଗୋ ଗଜଦନ୍ତ ବଳାଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଲୋ କିଶୋରୀ। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ତୁନେ ଘେନି? ରାଧା ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀରେ ମୋ ନାମ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧା ଗୋ, ମୋ ନାମଟି କଂସାରୀ, ମୋ ନାମଟି କଂସାରୀ ସଖୀ ଗୋ, ଆକ ମୋର ନାମ ଗୋ କଂସାରୀ। ଏ ନନୀ, ନନୀ ଲୋ, ଏ କିଏ ଆସିକରି କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଉଠ ନାଇଁ ଯେ। କେନ ଚୋର୍ ମାନେ ବାଲେ ହେଇଥିବେ କାଁ ବୋଲୁଛେଁ। ଏ ନନୀ, ଏ କେନ ଚୋର୍ ମାନେ ଆସିକରି ଭାଇ ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, କେନ୍ତା କର୍ମା ଲୋ? ହେନ୍ତା ହେଲେ ଦେଖୁଥିବ, ମୁଇଁ ଦେଖିକିରି ଆସୁଛେଁ। ହଏ। ସତରେ ନନୀ, ଏରେ ଗୁଟେ କଥା ଲୋ ବନି, ଠିକ୍ ବରଦର ଝୁମରା ଲାଗଲା ବେଲକେ ଚୋର୍ ମାନେ ଆସିକରି କେନ୍ତା ଡିଷ୍ଟର୍ବ କରୁଛନ୍ ନାଇଁ କାଁ? ହେଲେ ଗୁଟେ କଥା ଲୋ ବନି, କାଁ କଥା ଜାନିଛ? ଆର୍ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ହେଲେ ନନୀ ଲୋ, ଆର୍ କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି। ଆର୍ କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି, କେ ଜାନେ ମା କିଏ ଗୁଟେ ଆସି। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ଇ ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ଇ ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନେଇନ, ଛାତି କରୁଛେ ଧକ୍ ଧକ୍। ଆରେ ନନୀ ଲୋ, ଆରେ ଆର୍ କେନ୍ତା କରୁଛନ୍ ଜାନିଛ ଲୋ ନନୀ? ଶୁଏ ପଡ଼େ ବି ନାଇଁ ଦେବା, ସତେ ଚିହ୍ନଲା ଜାନଲା ଏନ୍ତା। ଆର୍ ସତେ ବନେ ଦିନୁ ଚିହ୍ନଲା ଲେକେନ୍, ସତେ ବନେ ଦିନୁ ଜାନଲା ଲେକେନ୍, ସତେ ବନେ ଦିନୁ ଚିହ୍ନଲା ଲେକେନ୍। ଆର୍ ସତେ ବନେ ଦିନୁ ଚିହ୍ନଲା ଲେକେନ୍, ସତେ ବନେ ଦିନୁ ଜାନଲା ଲେକେନ୍, ସତେ ବନେ ଦିନୁ ଚିହ୍ନଲା ଲେକେନ୍। ସେ ମୋର୍ ନା ଧରୁଛେ ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍, ଟପ୍ ଟପ୍। ଇ ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ କରେ ଇନ ଛାତି କରୁଛେ ଧକ୍ ଧକ୍। ଆର୍ କେଭେ ନେଇ କି କାଲେ ନେଇ ମୋର୍ ଛାତି କରୁଛେ ଧକ୍ ଧକ୍। ହେଲେ ଗୁଟେ କଥା ଲୋ ନନୀ, ଫେର୍ କେନ୍ତା କରସନ୍ ଜାନିଛ? ଆରେ ଓଲା ଯୁଗିଆ ବିନ୍ ସରମିଆ ନାଇଁ ଥାଏ କାମ୍ ଧାମ୍, ସତେ କାଇଁ ନାଇଁ ଥାଏ କାମ୍ ଧାମ୍। ତାର୍ ଘରେ ନାଇଁ ଥାଏ ତିରନ୍ତ ସୁଖ କଥା ଟିକା ଘଣ୍ଟା। ଆରେ ଓଲା ଯୁଗିଆ ବିନ୍ ସରମିଆ ନାଇଁ ଥାଏ କାମ୍ ଧାମ୍, ସତେ କାଇଁ ନାଇଁ ଥାଏ କାମ୍ ଧାମ୍। ତାର୍ ଘରେ ନାଇଁ ଥାଏ ତିରନ୍ତ ସୁଖ କଥା ଟିକା ଘଣ୍ଟା। ତାର୍ ଘରେ ନାଇଁ ଥାଏ ତିରନ୍ତ ସୁଖ କଥା ଟିକା। ଆର୍ ଚୁରର୍ ମୁହଁଟା ଗୁଜା ବସନ୍ କେତେ ହେଉଛୁ ବକ୍ ବକ୍। ରାମ ବୋଲେ ଚୁର ଯା ପଲା ଯା, ନାଇଁ ଖାଇ ପରେ କଚ୍ କଚ୍, କଚ୍ କଚ୍, କଚ୍ କଚ୍, କଚ୍ କଚ୍। ଇ ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ କରେ ନେ ଇନ ଛାତି କରୁଛେ ଧକ୍ ଧକ୍। ଆର୍ କେଭେ ନେଇ କି କାଲେ ନେଇ ମୋର୍ ଛାତି କରୁଛେ ଧକ୍ ଧକ୍। ନନୀ ଲୋ, କିଏ ଆସିଛନ୍ ଯେ, ତାକର୍ ନାଁ କାଁ ଟିକେ ପଚରାବ, କେନୁ ଆସିଛନ୍ ଯେ ସେମାନେ? ଏ, ଦେଖୁଥିବ, ଏ? ହଁ, ମୁଇଁ ତମର ପଛଆଡ଼େ ଅଛେଁ, ଯାଅ। ଚୋର୍ ବାଗରେ ମାରଲୋ ଭାଟା। ହଏ, ହଏ। ହଏ, ହଏ। ଯେ ନା ଗୋ ବାବୁ। ଓ। ତମେ କେନୁ ଅଛ ବୋଲେ, ତମର ନାଁ କାଣା ଗୋ? ମୋର୍ ନାଁ ପଚରୁଛ? ହଏ, ହଏ, ହଏ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର୍ ନାଁ 1415। ତମେ କେନୁ ଆସିଛ? ମୁଇଁ ଗୋପପୁରରୁ। ଆର୍ ତମେ ଯେ? ମୁଇଁ ଖପରପୁରରୁ। ହେ ବହୁ। ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍। ଆର୍ ତାଙ୍କର୍ ସାଙ୍ଗେ ପରେ 1415 ପରେ ଖପର ଉପରୁ ଆସିଛନ୍ ଲୋ। ନନୀ ଲୋ, ହେଲେ ଗୁଟେ କଥା ଲୋ ବନି। ଏତ୍କି ରାତି ପରର ଘରକେ କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ବୋଲୁଛେ? ମତେ ତ ବିଶ୍ୱାସ ନାଇଁ ଲାଗବାର ଲୋ ନନୀ। ହ୍ୟାଲୋ। ହେଲେ ଗୁଟେ କଥାଟେ ରେ ବନି। କାଁ କଥା ଲୋ? ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଇଲେ, ହଏ। ଟେଷ୍ଟ କର୍ମା, ପହିଲା ଟେଷ୍ଟ କର୍ମା। ହେନ୍ତା କାଁ? କହିପାରବେ କାଁ ପଚର ତ? ଆର୍ ସେନା ଗୋ ବାବୁ ଗୋ। ହଁ। ମୋର୍ ବହୁ ତମକୁ ବିଶ୍ୱାସ ନାଇଁ କରବାର୍ କେ, ଆର୍ ଗୁଟେ କଥାଟେ ପଚରାବ ବୋଲୁଛନ୍। ମତେ? କାଁ କଥା ପଚରାବ? କାଇଁ ପଚରେଇ ପାରୋ। ଆଚ୍ଛା, ହଉ ପଚର। ତୁମର ମନ ସନ୍ଦେହଟା ଯାଉନି କି ନି? ହଁ। ତମେ ହେଲେ କ୍ଲିୟର ହ। ଓ। ଏ ନନୀ, ହେଲେ ପଚରାମା, ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ ବୋଇଲେ, ଇହାଦେ ଜଣା ପଡ଼ବା ନାଇଁ କାଁ? ଖାଲି ଏନ୍ତା ବଇଁଶୀଟେ ଧରିଦେଲେ, କିମ୍ବା ମୟୂର ଚନ୍ଦ୍ରିକାଟେ ଖୁଚିଦେଲେ, କିମ୍ବା କୃଷ୍ଣ ଡ୍ରେସ ଶାଢ଼ୀ ପିନ୍ଧିଦେଲେ ନାହିଁ ପାରେ, ଏନ୍ତା କୃଷ୍ଣ ଡ୍ରେସ ତ ଦୁକାନ ମାନକୁ ବି ମିଲୁଛି। ନାଇଁ, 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 ତମର ଶାଢ଼ୀ ପଟା ଅଳଙ୍କାର ନାଇଁ ମିଲବାର ଦୁକାନ ମାନକୁ। ଇମାନେ ତାକର ଘରୁ ବାହାର କରୁଛନ୍, ଲାଟ୍ରିନ୍ ଭିତରୁ। ହେଲେ ନନୀ ଲୋ।